ଫାଇନାଲି ସେ ଭିଡ଼ିଓ ଆସିଗଲା, ଯେନ୍ଥି କି ତମର ଇନ୍ତଜାର ବହୁତ ଥିଲା। ମାନେ ତମେ ମାନେ ବହୁତ କମେଣ୍ଟ କରିଥିଲ ଯେ ତମର ଫ୍ୟାମିଲିରେ କେତେ ଲୋକ ଅଛ, ତମେ କେତେ ଭାଇ ବହେନ୍ ଅଛ, ତମର ମା କାଣା କରସନ୍, ତମର ବାପା କାଣା କରସନ୍। ତ ଆଏଜ୍ ମୁଇଁ ସବୁ କ୍ୱେଶ୍ଚନ୍ର ଆନ୍ସର୍ ଦେବି ମୋର୍ ଫ୍ୟାମିଲି ରିଲେଟେଡ୍। ତ ପହଲା ମୁଇଁ କେତେଟା କଥା କହେବି, ଯେନ୍ଟା କି ବହୁତ ଇମ୍ପୋର୍ଟାଣ୍ଟ ଏ, ତ ଜାନି ପକ। ପହଲା କଥା ହେଲା କି ଲୋକଗୁରା ବହୁତ କମେଣ୍ଟ କରସନ୍, ତମର ମା'କେ ଦେଖାଅ, ମା'କେ ଦେଖାଅ, ମା'କେ ଦେଖାଅ। ବାକି ସତ୍ କହବାର୍ କେ ଗଲେ ମୋର୍ ମା ନିନ, ମାନେ ଯେତେକନ୍ ମୁଇଁ କାଣା 5 ମାସ୍ ହଉଥିଲା ମତେ, ଛୁଟେଟା ଥିଲି, ତ ହେତେକନ୍ ତାଙ୍କର୍ ଡେଥ୍ ହେଇଯାଇଥିଲା। କାଁଜେ ହେଇଥିଲା, କେନ୍ତା ହେଇଥିଲା, ମୁଇଁ ନି ଜାନି। ମତେ କେହି କହିନି, ତ ମୁଇଁ ନି ଜାନି। ତ ପହଲା କ୍ଲିୟର୍ କରିଦେଲି କି ମୋର୍ ମା ନିନ, ହେଲା। ତ ନେକ୍ସଟ ନୁ କମେଣ୍ଟ ନି କରବେ ଯେ ତମର୍ ମା'କେ ଦେଖାଅ, ତମର୍ ମା କାଣା କରସନ୍। ନିନ ତ କାଣା କରବେ? ଆଉ ମତେ ସେଥିର୍ ଦୁଃଖ ବି ନିନ ଯେ, କାଏଁ କି ଭଗବାନ ଯଦି କିଛି ଜିନିଷ୍ ନେସି କିନି, ତ ତାନୁ ବହୁତ ମାନେ ପାଞ୍ଚ ଗୁନା ଜ୍ୟାଦା ବହୁତ ଜିନିଷ୍ ଦେସି। ଯେନ୍ତା କି ମୋର୍ ଝିଅ, ମୋର୍ ବାପାର ଦିଦି, ତା ମାନେ ମୋର୍ ବାପାର ଦିଦି, ସେନୁ ମୋର୍ ନିଜର୍ ଦିଦି, ଫିର୍ ମୋର୍ ଆଇମା ଗୁଟେ ଥିଲା, ଏଖେନ୍ ତାର୍ ବି ଡେଥ୍ ହେଇଗଲାନ। ମାନେ ଏତ୍କି ଲୋକ୍ ଥିଲେ ମତେ ଯେ ମୋର୍ ମା'ର ମାନେ କମି କେଭେ ମେହସୁସ୍ ନି ହେଇ, ତ ମୁଇଁ କେଭେ ସ୍ୟାଡ୍ ବି ନି ହୁଏ ମୋର୍ ମା ଲାଗି। ଆଉ ଜାନଲ, ମୋର୍ ମା ନିନ। ତ ଏଖେନ୍ ଚલો ଷ୍ଟାର୍ଟ କର୍ମା ମୋର୍ ଫ୍ୟାମିଲିର୍ କଥା। ତ ଏଖେନ୍ ଆମେ ବହୁତ ଲୋକ୍ ଥିଲୁ ଘରେ, ବାକି ଧୀରେ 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 ସଭେ ଇଦି ସେଦି, ଇଦି ସେଦି ହେଇକିରା ବହୁତ କମ୍ ଲୋକ୍ ରହେସୁଁ। ଆଉ ଯେବେ ମୁଇଁ ହୋମ୍ ଟୁର୍ ଭିଡ଼ିଓ ବନେଇଥିଲି, ହେ ଦିନେ ବି ମାନେ ମୋର୍ ଘରେ ଲୋକ୍ ନି ଥେ, ତ ଲୋକ୍ ଗୁରାକେ ଲାଗଲା ଇଟା ମୋର୍ ଘର୍ ନୁହେଁ, କହୁଛନ୍ ଯେ ଇଟା ତୁମର୍ ରେଣ୍ଟର ହାଉସ୍ ଏ, ଯଦି ତୁମର୍ ଘର୍ ଥିତା ତ ତୁମର୍ ଫ୍ୟାମିଲି ମେମ୍ବର କାହିଁ ଯାଇଥିତେ? ତ ହେ ଦିନର୍ କଥା ଇଟା ଥିଲା କି ମୋର୍ ଦିଦିର ଡେଲିଭରି ଥିଲା, ଯେନ୍ତା କି ମୁଇଁ ସେ ଆମର୍ ବାବୁର welcome ceremony ବାଲା ଭିଡ଼ିଓ ପୋଷ୍ଟ କରିଛେଁ। ସେ ବାବୁ ମାନେ ତାର୍ ମା'କେ ହସ୍ପିଟାଲରେ ଆଡମିଟ୍ କରିଥିଲୁ, ତ ହେଥିର୍ଲାଗି ସଭେ ଘରର୍ ଲୋକ୍ ସେଦି ଯାଇଥିଲେ, ଘରେ କିହେ ନି ଥେଇ। ଆଉ ମୁଇଁ ଭାବଲି ଘରେ ତ ବହୁତ ଲୋକ୍ ଥିସନ୍, ଯଦି ଥିଲେ କେଲର୍ କାଚର୍ କରବେ, ଇଦି ସେଦି ସବୁ ଜିନିଷ୍ ପଡ଼ିଥିବା, ବେଲେ ଆଏଜ୍ କିହେ ନିନ, ବେଲେ ଆଏଜ୍ ଭିଡ଼ିଓଟା ବନାସି କହିକିରା ମୁଇଁ ହେଦିନେ ହେଥିର୍ଲାଗି ବନେଇଥିଲି, ଆଉ ହେଥିର୍ଲାଗି ଖାଲି ଖାଲି ଦିଶୁଥିଲା। ତ ମୋର୍ ଘରେ ବହୁତ ସାରା ଲୋକ୍ ଅଛନ୍, ଯେନ୍ତା କି ମୋର୍ ଝିଅ, ମୋର୍ ମାମା, ମୋର୍ ବାପା, ମୋର୍ ଦୁଇଟା ଦିଦି, ଫିର୍ ମୋର୍ ଜିଜୁ ଦୁଇଟା ଅଛନ୍, ଫିର୍ ମୋର୍ ବେଟା ବେଟି, ଯେନ୍ତା କି ମୋର୍ ପୁରା ବଡ଼୍ ଦିଦିର କାଁ କହେସନ୍ କି ବେଟି ଗୁଟେ, ଫିର୍ ମୋର୍ ଏଥର ଯେନ୍ ଆଡମିଟ୍ କରିଥିଲୁ ହେ ଦିଦିର ବେଟା ଗୁଟେ ଆଉ ମୋର୍ ଦିଦି ଗୁଟେକେ ବିହା ନାଇଁ କରୁଁ। ତ ନେକ୍ସଟ ଫିର୍ ମୋର୍ ଆଈ ଗୁଟେ ଅଛେ। ଆଉ କିଏ ଗା, ଆକ୍ଚୁଆଲି ମୋର୍ ଯେନ୍ ବଡ଼୍ ଜିଜୁ ଅଛନ୍ କିନି, ତାର୍ ମୋର୍ ଦିଦିକେ ଝାରସୁଗୁଡ଼ା ବିହା ଦେଇଥିଲୁ, ବିହା କରିକିରା ଦେଇଥିଲୁ, ବାକି ତାର୍ ବି ଡେଥ୍ ହେଇଗଲା। ତ ହେ ଜିଜୁ ଆଉ ଯେନ୍ ରାନୀ କହେସି ମୋର୍ ଲେଖେ, ଯଦି ମୋର୍ ଟିକଟକ୍ କିଏ କିଏ ଦେଖୁଥିବ, ତ ଯେନ୍ ମୋର୍ ଲେଖେ ଟିକେ ଟିକେ ନି ଦିଶି କାଁ, ହେଟା ବହୁତ ଲୋକ୍ କହେସନ୍ ଯେ ତମର୍ ବହେନ୍ ଏ, ତମର୍ ବହେନ୍ ଏ, ବାକି ନୁହେଁ ମୋର୍ ବହେନ୍, ମୋର୍ ଦିଦିର ବେଟି ଏ, ମୋର୍ ବେଟି କହ। ତ ମୋର୍ ଲେଖେ କେନ୍ତା ଦିଖ୍ସି ଯେ କିଏ ଦେଖିଛେ। ତ ଏଖେନ୍ ମାନେ ଏତ୍କି କହେଲି, ଖାଲି କହେନି, ମୁଇଁ ତାହାକେ ଦେଖାବି ବି। ଆଉ ଅଲଗା ଘରର୍ ଲେଖେ ମୋର୍ ଘରେ ବି ମୋର୍ ଇଜ୍ଜତ୍ ନିନ, କାଏଁଯେ କି ଏଖେନ୍ ସଭେ ରେଡ଼ି ହେଇକିରା ବସବେ, ଇଟା ହାଏ ଏନ୍ତା ସେନ୍ତା ହେନ୍ତା ନି କହତ୍ କି ହେ, ମୁଇଁ ନ ଯିବି ତାହାକନେ, ଇଟା ହାଏ ଟିକେ କହିଦିଅ କହେବି। ହାଏ କହେବେ ବେଲେ କହେବେ, ନାହେଲେ ବ୍ୟାକ୍ କ୍ୟାମେରା ନୁ କଲେ କଲେ ବି ଭିଡ଼ିଓ ବନେଇ ପକାବି, ଚିନ୍ତା ନି କର, ତମର୍ ଲାଗି ମୁଇଁ ଲୁକି ଚୁରିକିରା ମାର୍ ମୁରି ଖାଇକିରା ଭିଡ଼ିଓ ବନେଇ ପକାବି। ତ ଏତ୍କି ନ ଥିଲା ମୋର୍ ଫ୍ୟାମିଲିର କଥା। ଆଉ ଆଗଦେ ଦେଖ, ଏଖେନ୍ ତାଙ୍କର୍ ଛୁଟି ଛୁଟି କ୍ଲିପ୍ ଭିଡ଼ିଓ ବନାବି ଭାବିଛେଁ, ଯଦି ହାଏ ହୁଆ କହେବେ ବେଲେ, ନାହେଲେ ଫଟୋ ଦେଖାବି, ନାହେଲେ ଭିଡ଼ିଓ ବନାବି। ଯିଏ ଯଦି ହାଏ ନି କହେବା, କ୍ୟାମେରା ଥି ନି ଆସେ କହେବା, ତ ତାର୍ ଫଟୋ ଇନେ କିନେ ଲଗେଇଦେବି। ଅଦରୱାଇଜ୍ ଯଦି ହାଏ କହେବେ ବେଲେ ଭିଡ଼ିଓ ଥି ବି ଦେଖାବି, ହେଲା। ତ ବିନା ବକ୍ ବକ୍, ବକ୍ ବକ୍ ବହୁତ ହେଇଗଲାନ। ଏନ୍ତା ବକ୍ ବକ୍ କରି କରି ମୋର୍ ବକ୍ ବକ୍ କେ ହିଁ ତ ପସନ୍ଦ କରସନ୍ ନା, ମୋର୍ ଚ୍ୟାନେଲ୍ର ନାଁ ବି ତ ଗସିପ୍ ଗର୍ଲ ନିତୁ। ତ ଇଟା ମୋର୍ ଝିଅ ଆଏ, ହାଏ କହେଲା। ଫିର୍ ମୋର୍ ଦିଦି, ହାଏ କହ କହେବି ବେଲେ ହାଏ କହେବା। ଇଟା ମୋର୍ ବାପା, ସଭେ କାଁ କହୁଥିଲେ, କିଏ କିଏ ଭିଡ଼ିଓ କଲ୍ ଥି ଅଛି କହୁଥିଲେ, ବାକି ମୁଇଁ ଭିଡ଼ିଓ ବନଉଛେଁ କହେଲି। ଇଟା ମୋର୍ ଭାଟୋ, ମାନେ ଜିଜୁ। ଏଟା ମୋର୍ ଝିଅ ଗୁଟେ, ହଁ, ତ ଆସିଥିଲେ ଆମର୍ ଘରକେ, ତ ଦେଖେଇଦେଲି। ଆଉ ଏଇନା ଆମର୍ କ୍ୟୁଟ୍ ସୁନ୍ଦରୁ ରାଜା ବେଟା ଟିକେ ଦେଖିବି, ଏଖେନ୍ ବି ଟିକେ ହଲା ଝୁଲା କରୁଥିଲା। ଦେଖ, ବାକି ଶୁଇଯେସି ଦିନ ଗୁଟା। ଖାଲି ତାର୍ ହେଇ କାମ୍ ଏ, ଖାଲି ଶୁଇବା, ଶୁଇବା, ଶୁଇବା। ପୁରା ସେ ବେହୋସ୍ ହେଲା ଲେଖେ ହଲେଇ ଝୁଲେଇ ପକ ତାକେ, ଯେତେ ଯାହା କଲେ ବି କିଛି ନି, ଖାଲି ଶୁଇଥିସି। ଆଉ ଇନେ ମୁଇଁ ଲାଇଟ୍ ଟିକେ ଅନ୍ କର କହେଲି। ଆଉ ଇଟା ମୋର୍ ଜିଜୁ, ହେ ବାବୁର୍ ବାପା। ଦେଖିଥିବ ଯଦି ବାବୁର ୱେଲକମ୍ ବାଲା ଭିଡ଼ିଓ ଥି ତ ଜାନିଥିବ। ଆଉ ଏଟା ଆମର୍ ରାନୀ ବା, ହାଏ କହେଲା। ଆଉ ଇଟା ରୂପା ଏ, ଆମର୍ ଗାଁର ଗୁଟେ ଛୁଆ ଏ, ଆସିଥିଲା ବେଲେ ଦେଖେଇଦେସି ଭାବଲି। ଆଉ ମୋର୍ ଦିଦି ଆଉ ମୋର୍ ବାଇର ଫଟୋ ଟିକେ ନିନ, ଦେଖଲି ଯେ ବି ନି ଥାଇ, ସୋ ଲଗେଇଦେବି ଫଟୋକେ। ଇନେ ଭିଡିଓକେ ମୁଇଁ ଏଣ୍ଡ କରବି। ଯଦି ଭିଡିଓଟା ଭଲ୍ ଲାଗଲା ତ ମେକ୍ ସିଓର ଗୁଟେ ଲାଇକ୍, କମେଣ୍ଟ ଆଉ ଭିଡିଓକେ ବହୁତଟେ ସେୟାର କର। ଆଉ ଯଦି ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ ନିଆ କର ତ ଯେନ୍ ରେଡ୍ କଲର୍ ବଟନ୍ ସେଟା କ୍ଲିକ୍ କରିକି ବେଲ୍ ଆଇକନ୍କେ ଦବେଇ ଦିଅ, ଯେନ୍ଥିକି ମୋର୍ ନୂଆ ନୂଆ ଭିଡିଓର ଅପଡେଟ୍ ଆପଣମାନକେ ଆସୁଥିବା। ଆଉ ଲଭ୍ you all, Tata.